ବଙ୍ଗୋମୁଣ୍ଡାରେ ଦିନ ଦ୍ୱିପ୍ରହରରେ ହତ୍ୟାକାଣ୍ଡ। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ଜମିଦାରପଡ଼ାରେ ଜଘନ୍ୟ ହତ୍ୟାକାଣ୍ଡ ଘଟିଛି। ଡକାୟତମାନେ ଲୁଟ୍ ଉଦ୍ୟମ ପାଇଁ ଘରେ ପଶି ଜଣଙ୍କୁ ହତ୍ୟା କରିଥିବା ବେଳେ ଆଉ ଜଣଙ୍କୁ ମରଣାନ୍ତକ ଆକ୍ରମଣ କରିଛନ୍ତି। ବଙ୍ଗୋମୁଣ୍ଡା ଗାଁର ବ୍ୟବସାୟୀ ବିନୋଦ ଜୈନଙ୍କ ସ୍ତ୍ରୀ ମଞ୍ଜୁଦେବୀ ଜୈନଙ୍କ ମୃତ୍ୟୁ ଘଟିଥିବା ବେଳେ ଭଉଣୀ କାନକୁମାରୀ ଜୈନ ଗୁରୁତର ଆହତ ହୋଇଛନ୍ତି। ତାଙ୍କୁ ବଲାଙ୍ଗୀର ଡାକ୍ତରଖାନାକୁ ସ୍ଥାନାନ୍ତରିତ କରାଯାଇଛି। ଘଟଣାସ୍ଥଳରେ ଚାପା ଉତ୍ତେଜନା ଦେଖାଦେଇଛି। ବିନୋଦ ଜୈନଙ୍କ ଅଭିଯୋଗ ଅନୁଯାୟୀ, ଦୋକାନ ବନ୍ଦ କରି ଘରକୁ ଆସିବା ପରେ ତାଙ୍କ ସ୍ତ୍ରୀ ଏବଂ ଭଉଣୀ ମୁମୂର୍ଷୁ ଅବସ୍ଥାରେ ଦେଖିବାକୁ ପାଇଥିଲେ। ଘଟଣାସ୍ଥଳରେ ପୋଲିସ ପହଞ୍ଚି ତଦନ୍ତ ଚଳାଇଛି। ଆମେ ଦୁକାନରୁ ଫିରଲୁ, ଫିରଲା ପରେ ଦେଖଲୁ ମୋର୍ ମିସେସ୍‌କେ, ମୋର୍ ମିସେସ୍ ପଡ଼ିଛେ, ବ୍ଲଡ୍ ବୁଡ଼ି ଯାଇଛେ। ଆଉ ଗୁଟେ ଜାଗାରେ ମୋର୍ ସିଷ୍ଟର ପଡ଼ିଛେ, ତାର୍ ବି ବ୍ଲଡ୍ ବାହାରୁଥିଲା, କିନ୍ତୁ ସେ କଥା ହେଲା। ତ କାଣା ହେଇଛେ ଘଟଣା? କାଣା ହେଇଛେ ଘଟଣା, କାଣା ହେଇଛେ, ମୁଇଁ ଭିତରେ ନାଇଁ ପଶବାର୍, ନାଇଁ ଦେଖବାର୍ କିଛି। ଖାଲି ମୋର୍ ସ୍ତ୍ରୀର ଡେଡ୍ ବଡି ଇନ ପଡ଼ିଛେ, ଖାଲି ସେଟା ମୁଇଁ ଦେଖିଛେଁ। ଇଟା ଡକାୟତ ଉଦ୍ୟମ କେନ୍ତା ହେଇଛେ? ଡକାୟତ ଉଦ୍ୟମ କି କାଣା, ସେଟା ପୁଲିସ କହେବା। ମୁଇଁ ତ କାଣା କହିପାରମି ସେଟା? ମୁଇଁ ଭିତରକେ ପଶଲେ ସିନା ଜାନମି, ମୋର୍ ଲକର ଭାଙ୍ଗିଛନ୍ କି କାଣା କରିଛନ୍, ମୁଇଁ ତ ଭିତରକେ ପଶବାର୍ ନାଇଁ।